ହ୍ୟାଲୋ ଫ୍ରେଣ୍ଡସ୍, ବହୁତ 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 ସାରା ସ୍ୱାଗତ ଆପଣ ସମସ୍ତଙ୍କୁ ଆମର ଚ୍ୟାନେଲରେ। କେନ୍ତା ଅଛନ୍ ଆପଣମାନେ? ଆଶା କରୁଛେଁ ସମସ୍ତେ ଭଲସେ ଥିବେ ଆଉ ଆମେ ବି ଭଲ ଅଛୁଁ ଫ୍ରେଣ୍ଡସ୍। ଆଉ ଇହାଦେ ରନ୍ଧାବଢ଼ା ପ୍ରାୟ ସରଲାନ ଫ୍ରେଣ୍ଡସ୍ ଆମର। ଭାତ ଡାଲମା କରି ସାରଲିନ ମୁଇଁ। ପାପଡ଼ ଫାପଡ଼ ଛାନି ଦେଇଛେଁ। ଇ ପୁରା ଜିଁଲା ମାଛ୍ ଆନିଛନ୍ ଆଜିକା। ଇନ ଗୁଟେ ଦାଦାଟେ, ମାନେ ତାଙ୍କର ଇଟା ଅଛି, ମାଛ ଛାଡ଼ିଥିଲେ ବନ୍ଧେ, ତ ସେଟା ପୁରା ଆନିଛନ୍ ଆଜି ମାଛ। ଇହାଦେ ମାଛ୍ ରାନ୍ଧ ବଏଲେ ମୁଇଁ ତ ନାଇଁ ପାରେ ଫ୍ରେଣ୍ଡସ୍, ଆଉ ଦେଖଉଛେଁ ଆପଣମାନଙ୍କୁ। ମରିଗଲି ନ ମୁଇଁ? ମରିଗଲି? ଇ ବାବା। କେନ୍ତା ହଉଛନ୍ତି ବେଟା? ସବୁ ନାଇଁ ମାର ପରେ, ସେନ ରଖବ ପରେ। କୁଲର ଜାମ୍। ଗଗ କଲୁ ନା, ବାଥରୁମ୍ ଯା। ଜିଜି ଦେଖ। ଆ, ଦେଖିଦେମି, ଆ, ଦେଖିଦେମି। ତରକାରୀ ଖୋଲା ଅଛି। ଫିସରମ୍ୟାନ୍ ବନିଛନ୍ ଆଜି। କାଣା ସେ କରିଛେ ଏଇଟା? ଏ ଦେଖ, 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 ଦେଖୁନ୍, ଉତ୍ପାତ, ଉତ୍ପାତ, ଉତ୍ପାତକେ ଦେଖ, ଉତ୍ପାତ। ତା ମାଛ୍ କଟା ହଉଛେ, ଭଗବାନ, ଚାପର ଯେ ପନଖି ଗୁଟେ ହେଲେ ଘିନି ଆନତେ ତ। ହେଁ? ପନଖି ଗୁଟେ ଆନି ଆଇଥିତ ବେଲେ ହେଇଥିତା। କେନ୍ତା ମାଛ୍ କଟା ହଉଛେ ଫ୍ରେଣ୍ଡସ୍, ଦେଖୁନ୍। ଇଟା ଗୁଟା ଗୁଟା ମାଛ୍, ଆଉ ଆନିଛନ୍ ସେଆଡ଼େ ଜିଅନ୍ତା ମାଛ୍। ଆଉ ଇଟା କେଁ ମାଛ୍? ନାଇଁ, ଇଟା କେଁ ମାଛ୍? ନା କାଣା? ରୋହି। ରୋହି। ଆର୍ ସେଟା ହଉଛେ ଭାକୁର। ସେ ଲମ୍ବା ମୁଡ଼ିଆ ବାଲା? କେନ୍ଟା ଲମ୍ବା ମୁଡ଼ିଆ ବାଲା? ହେଟା ହଉଛେ କଲା କଲାଟା ମାଗୁର। ଶୋଲ୍। ଶୋଲ୍। ଶୋଲ୍ ମାଛ୍ ବି ଥିସି? ତଲେ ତୁଲା ପକୋ ନାଇଁ ବା କାତି କୁତା। ତ ଫ୍ରେଣ୍ଡସ୍, ଦେଖୁନ୍, ଇଟା ମାଛ କାଟୁଛନ୍, ମାନେ ଡ୍ୟୁଟିରୁ ଆସ୍ଲେ, ଆଇଲା ବେଲେ ମାଛ ଧରିକିରି ଆସ୍ଲେ, ଆଉ ଇଟା ମାଛ କଟା ହଉଛେ ଘରେ। ମୁଇଁ ତ ଏସବୁ ଜିନିଷ୍ ନାଇଁ ଜାନେ ଫ୍ରେଣ୍ଡସ୍, ତାଙ୍କୁ ସବୁ ଜିନିଷ୍ ଜନା। ହେଥିର୍ଲାଗି ମୋର୍ ଶ୍ୱଶୁର କହେସନ୍ କି ମୋର୍ ବଡ଼୍ ପିଲା ଯାହିଁ ହେଲେ ଚଲିଯିବା ବୋଲିକିରି। ତାକେ ସବୁ କାମ୍ ଜନା, ଯେନ୍ ପାହାଡ଼େ ଜଙ୍ଗଲେ ବି ଭୁକେ ନାଇଁ ରହେ କେତେବେଲେ ବୋଲିକିରି ବାପା ସବୁବେଲେ କହେସନ୍ ହେଟା। ସେ କାଟି କୁଟାକିରି ସବୁ ମାଛ୍ ରେଡ଼ି ରୁଡ଼ା କରିଦେଲେ, ମୁଇଁ ଭାଜ୍ଲି। କଟା ସରିଲା, ସରିଲା। ଦାଢ଼ିଆ ବାବା, ଦାଢ଼ିଆ ବାବା। ବଡ଼ ମାଛ୍ କେତେ କାଟୁଛନ୍? କିଏ ଦେଖବ ଯୋ। ହେନ ହାତ ଗୋଗ ହେଇଛେ, ଏଟା ନାଇଁ କର, ହେଟା ସବୁ ଆଇଁଷ ହେଇଛେ ଦିନେ। ବାବୁକେ ବି ଖୁଆଇ ଦେସି, ତାପରେ କରମି। ଇ ମାଛ୍ କେ ଟିକେ ଦେଖିକି ଖୁଆବ ବାକି। ନାଇଁ ଭାଇ, ମାଛ ନାଇଁ ଖାଉ ବା। କଣ୍ଟା ବାହାରବା। ହଁ, ମାଛ ନାଇଁ ଖାଉ। ଇଦି, ବାବୁ ଭାତ ଖାଇବା। ଡାଲି, ଭାତ। ତୋର୍ ଲାଗି ଅଣ୍ଡା କରିଦେମି ଚା। ନାଇଁ, ତୋର୍ ଲାଗି ଅଣ୍ଡା କରିଦେମି, ତୁଇ ମାଛ ନାଇଁ ଖାଇ ଆରେ। ଜିଜି ପ। ଦିଦି ଭାତ ଖାଇ ବସଲେ ନ। ମୁଇଁ ଭାତ ଖାଇମି ବୋଲ ଦେ, କହିଦେ। ମୁଇଁ ଭାତ ଖାଇମି ବୋଲ, କହିଦେ। ବୋଲ, କହିଦେ। ଆଉ କାଣା ଖାଇବୁ? ଡାଲି। ଆଉ କାଣା? ଜିଜି। ଅଣ୍ଡା। ଅଣ୍ଡା। ହଁ। ଟାଟା, ମୁଇଁ ଯାଉଛେ ମାମାମ୍ ଖାଇ। ହଁ, ବାବୁ ମାମାମ୍ ଖାଇ ଯାଉଛେ। ବାଏ। ହଁ ଫ୍ରେଣ୍ଡସ୍, ଆମର ଟାଇମ୍ ହେଇଗଲାନ 2:30। ଇହାଦେ ଇଟା ଦେଖୁନ୍, ମାଛ୍ ଭାଜୁଛେଁ। ଆଉ 1:45 ଆଡ଼େ ଫ୍ରେଣ୍ଡସ୍ ମାଛ୍ ଧରିକିନା ଆଇସଛନ୍। ଏତ୍କି ବେଲେ କିଏ ମାଛ୍ ଆନସି କହୁନ୍ ତ? ଏନ୍ତା ହଇରାଣ କରୁଛନ୍ ଫ୍ରେଣ୍ଡସ୍, ରାନ୍ଧି ବାଢ଼ି ସାରିଥିବେ ନ ମାଛ। ଆଜି ଫେର୍ ନିର୍ଜଳା ଏକାଦଶୀ, ନାଇଁ ଖାଅ ବେଲେ ନାଇଁ ମାନନ୍। ଓ ମା, ଆଉ ମାମାମ୍ ଦେମି? କାଣା ମାମାମ୍ ଦେମି? ଏ? କାଣା ମାମାମ୍? କାଣା ଦେମି ବା? ହଁ, ଦେମି। ଏନ୍ତା ହଇରାଣ କରୁଛନ୍। ଆଜି ନିର୍ଜଳା ଏକାଦଶୀ ଏ, ଆଉ କାଲିଠାନୁ ମନା କରିଥିଲି ଫ୍ରେଣ୍ଡସ୍, ମା କହିଥିଲେ ମତେ କି ନାଇଁ ଖାଇବ ଆଇଁଷ ବୋଲିକିରି, ତ ନାଇଁ ମାନଲେ। ଆଉ କାଲିଠାନୁ ମନା କରିଥିଲି କି ନାଇଁ ଆନବ ବୋଲିକିରି, ତ ନାଇଁ ମାନିକିରି ଯାଇକିରି ଜିଅନ୍ତା ମାଛ୍ ଆନିଛନ୍ କେତେଟା, ନିଜେ କାଟିକରି। ଏଇଟା ଦେଖୁନ୍ ଭୁରକୁଟି। ହଁ। ଆଉ ଆଇଁଷ ହେଲେ ଫ୍ରେଣ୍ଡସ୍, ଭଲ୍ ନାଇଁ ଲାଗେ, ସବୁଆଡ଼େ ମଜା ଧୁଆ କରବାର୍ ଲାଗି ପୁରା ଖତରା ଲାଗି ଯାଉଛେ। ସେ ସବୁଦିନ ଏଇଟା ଆଇଁଷ ପୁରା। କାଣା ବୋଲୁଛୁ ବେଟା? ବାବୁ କଥା ଲାଗବା? ହଁ, ବଂଶ କଥା ଲାଗବା? ହଁ, କହ। ଧର। ବାବୁ, ଆରେ, ହ୍ୟାଲୋ। ହଁ, ବାବୁ କାଣା ଖାଇଲା? ଭାତ। ଆଉ କାଣା ଖାଇଲା? ମା। ଆଉ କାଣା ଖାଇଲା? ଭାତ ଆଉ? ମା। ମା ଏଦି? ପ। ମା ଏଦି? ପ। ଏଦି ମା, ଏଦି ମା, ଏଦି ମା। ପ। ପ ନାଇଁ ନା। ତୁଇ କାଣା ଖାଇଲୁ କହିଦେ। ଭାତ, ଡାଲି, ଦହି, ଅଣ୍ଡା। ହଁ। ପ, ପ। ହେଲା। ହେଲା। ପାପଡ଼। ସେ କଥା ଲାଗବା ଫ୍ରେଣ୍ଡସ୍, ସେ ବି ଏବେ ଭିଡ଼ିଓ ମାନେ ମୋବାଇଲ ଦେଖିଲେ ହାଏ ବାଏ କରି ବସଲାନ, ତାର ବି ଚଲେଇଛେ, ନିଜେ ନିଜେ କ୍ୟାମେରା ଅନ୍ କରିଦଉଛେ ଆର୍ ହାଏ ହାଏ କରୁଛେ ନା। ତ ଏଇଟା ମାଛ ଭାଜୁଛେ ଇହାଦେ, ତାପରେ ଖାନା ପିନା କରମୁ। ଅଧାତିଆ ବାସନ ପତ୍ର ମାଜିଦେଲିନ। ଆଉ ଏଇଟା ଦେଖୁନ୍, ଏତ୍କିଡ଼ି ମାଛ, ଦୁଇଟା ମାଛ, ଏଇଟା କେତେ ହେଇଛେ ଏଇଟା। ଆଉ ଛୋଟ ଛୋଟ, ବେଶୀ ବଡ଼ ମାଛ ନାଇଁ ଥାଇ, ତ ଛୋଟ ଛୋଟ ପିସ୍ ହେଇଛେ, ସେଥିର୍ଲାଗି ଅଧା ଇହାଦେ ଖାଇବେ, ଅଧା ପରେ ରାତି ତରକାରୀ କରମି ଯେ ଖାଇବେ। ଆଇଁଷ ପାଗଲ ଲୋକକୁ କିଛି କହି ନାଇଁ ପାରନ୍, ଆଇଁଷ ବଲେ ପୁରା ବୟା ହେଇଯାଉଛନ୍। ମାନେ ମାଛ ମାଂସ ହେଲେ, ନାହେଲେ ତଣ୍ଟିକେ ଭାତ ନାଇଁ ଯିବା। ତ ଠିକ୍ ଅଛେ, ଚାଲୁନ୍ ଫିର୍ କିଛି ଯଦି ହେଇପାରୁଛେ ସେୟାର କରୁଛେ ଆପଣମାନଙ୍କର ସାଙ୍ଗେ। ଫ୍ରେଣ୍ଡସ୍, ଇହାଦେ ବାଜିଲାନ 3, ଆଉ ଇହାଦେ ଆମର ଖାନା ପିନା ଏଇଟା ଆରମ୍ଭ। ଆଉ ବଂଶକେ ତ ଖୁଆଇ ଦେଇଥିଲି, ଏଇଟା ବଢ଼ା କୁଟା ଚାଲିଛେ। ଯାଉଛୁ ଖାନା ପିନା କରମୁ। ଆଉ ଗ୍ୟାସ୍ ତ ଏକା ସାଙ୍ଗେ ରାତିରେ ଫ୍ରେଣ୍ଡସ୍ ମଜାମୁଜି କରିମି ନ, ବାସନ ସବୁ ମାଜିଦେଲି ନ, ଖାଲି ଖାଇଲାଟା ଆର୍ ଭାତ ବନଟା ପଡ଼ବା ଯାହା। ଆଉ ଗ୍ୟାସ୍ ତ ରାତି ଫେର୍ ଆଇଁଷ କରମି, ଫେର୍ ମାଛ ତରକାରୀ କରମି, ତ ସେଥିର୍ଲାଗି ଆଉ ନାଇଁ ମାଜେନ ଗ୍ୟାସ୍, ରାତିରେ ଏକା ସାଙ୍ଗେ ମାଜମି ନ, ପୁଛି ପୁଛା ଦେମି ଟିକେ ଖାଲି। ଯେନ୍ତା ଗରମ ଲାଗୁଛେ ଯେ ତ ନାଇଁ କହୁନ, ଏନ୍ତା ଥି କାଣା ଆଇଁଷ ଖାଇବେ, ଇ ଯେ ନାଇଁ ମାନବାର୍ ନ କାଣା। ବାଦଲିଆ ବାଦଲିଆ କରୁଛେ, କେତେବେଲେ ଖରା କରିଦଉଛେ, ଗୁଲଗୁଲି ପ୍ରବଳ। ସନ୍ଧ୍ୟା ହେଲେ ବର୍ଷା। ଠିକ୍ ଅଛେ ଫ୍ରେଣ୍ଡସ୍, ଆମେ ଯାଉଛୁଁ ଖାଇ। 8:30 ଆଉ 8:20 ହେଇଗଲାନ, ଆଉ ଗରମ ଫ୍ରେଣ୍ଡସ୍, ପ୍ରବଳ ଗରମ ଲାଗୁଛେ। ଆଉ ମୁଇଁ ମାନେ ଘର ବନ୍ଧା ବନ୍ଧି ଶୋଇକିନା ଉଠଲି ଟିକେ, ଘର ବନ୍ଧା ବନ୍ଧି କଲି, ସନ୍ଧ୍ୟା ଦେଲି, ଭାତ ଟିକେ ବସେଇଛେ ଫ୍ରେଣ୍ଡସ୍। ଆର୍ କପଡ଼ା ଏତ୍କିଟି, ଏଇଟା କପଡ଼ା ଅଛେ, ଗୁଟେ ଚଉକି ପୁରା, ଏଟାକେ ଇହାଦେ ଚଉତିମି। ବଂଶକେ ଖୁଆ ଖୁଇ କଲି ଫ୍ରେଣ୍ଡସ୍, ତାର କାମ ସବୁ ସାରିଲି, ଭାତ ଟିକେ ବସାଲି, କପଡ଼ା ଟିକେ ଚଉତିମି ଯାଉଛେ। ଆଉ ସକାଲର ସେ ମାଛ ଭାଜଲାଟା ଅଛେ, ଯେନ୍ଟାକି ତରକାରୀ କରମି। ତ କପଡ଼ା ଟିକେ ଚଉତି ଦେସି ଫ୍ରେଣ୍ଡସ୍, କାମ ଟିକେ ସରାସି ଜଲ୍ଦି। ଫିର୍ କିଛି ହେଇପାରୁଛେ ଯଦି ଆପଣମାନଙ୍କର ସାଙ୍ଗେ ସେୟାର କରୁଛେ। ତ ଫ୍ରେଣ୍ଡସ୍, କପଡ଼ା ଚଉତା ଚଉତି ସାରିଲି ସବୁ, ଆଉ ଭାତ ତ ବସି ଦେଇଛେ, ଖାଲି ତରକାରୀ ଟିକେ କରମି, ଆଉ ବାକି କିଛି କାମ ନାଇଁନ। ଆଉ ଗ୍ୟାସ୍ ଟିକେ ମଜା ଧୁଆ କରମି, ଖାଇ ଖୁଆ ମାନେ ରାନ୍ଧି ରୁନ୍ଧା ସାରିଲେ ଏତ୍କି ନ କାମ। ଆଉ ଫ୍ରେଣ୍ଡସ୍, ଆପଣମାନଙ୍କର ସାଙ୍ଗେ ଗୋଟେ କଥା ସେୟାର କରବାର ଥିଲା କି ମାନେ ପରିଶ୍ରମ କାଣା ନାଇଁ କରେ ଫ୍ରେଣ୍ଡସ୍, ମେହନତ କାଣା ନାଇଁ କରେ। ଆଉ ଆମର ମାନେ ମୁଇଁ ୟୁଟ୍ୟୁବରେ ଦେଖୁଥିଲି, ଯେନ୍ଟାକି ଆମର ରଙ୍ଗିଲା ଫ୍ୟାମିଲି ଭ୍ଲଗ୍ ବୋଲିକିରି ଗୋଟେ ଚ୍ୟାନେଲ୍ ଅଛେ। ଆଉ ସେ ଫ୍ରେଣ୍ଡସ୍, ସେ ଚ୍ୟାନେଲ୍ର ଯେନ୍ ମାନେ ଯେ ଚ୍ୟାନେଲ୍ଟା ଖୋଲିଛନ୍, ସେ ଫ୍ରେଣ୍ଡସ୍ ଆମର ଡ୍ରାଇଭର ଥିଲେ, ଯେନ୍ଟାକି ଆଉ ସେ ପୁରା ଝାରଖଣ୍ଡର ଗୋଟେ ମାନେ ଗାଉଁଲି ଜାଗାନୁ, ପୁରା ମାନେ ପର୍ଛା ଗଁଲି ଗାଁ ଏ ସେଟା, ସେନୁ ମାନେ ବିଲଙ୍ଗ କରସନ୍। ବାକି ମାନେ ପୁରା ମାଟି ଘର୍, ତାଙ୍କର ଘର୍ ବି ଦେଖିବେ ବେଲେ ପୁରା ଅଜବ ଟାଇପ୍ର, ମୁଇଁ ହେନ୍ତା ଘର୍ ନାଇଁ ଦେଖିଥାଇନ, ମାନେ ଝୁପଡ଼ି ଟାଇପ୍ର ଘର୍। ଆଉ ମୁଇଁ କାହାରିକେ ମାନେ କ୍ରିଟିସାଇଜ୍ କରିକିରି ନାଇଁ କହବାର୍ ଫ୍ରେଣ୍ଡସ୍, ମୁଇଁ ମାନେ ତାଙ୍କର ଟ୍ୟାଲେଣ୍ଟକେ କହୁଛେଁ ଇହାଦେ ଯେନ୍ଟା ମୁଇଁ ଦେଖିଛେଁ। ଆଉ ସେ ଫ୍ରେଣ୍ଡସ୍, ଇହାଦେ ୟୁଟ୍ୟୁବ୍ କରିକିନା ଲାଖ୍ ଲାଖ୍ ଟଙ୍କା କମଉଛନ୍, ପରିଶ୍ରମ ବଳେ ନିଜର୍। ଆଉ ମାନେ ବର୍ଷକ ଯେତ୍କି ଟଙ୍କା ସେ କମଉଥିଲେ ନିଜର୍, ମାନେ ସେ ଡ୍ରାଇଭର ଥିଲେ, ଡ୍ରାଇଭରି କରିକିନା ବର୍ଷକ ଯେତ୍କି ଟଙ୍କା ସେ କମଉଥିଲେ, ଇହାଦେ ସେ ତାର୍ ମାନେ ମାସକ ସେତ୍କି ଟଙ୍କା ୟୁଟ୍ୟୁବ୍ରୁ ଇନକମ୍ କରୁଛନ୍। ଆଉ ଇହାଦେ ବହୁତ ବଢ଼ିଆ ଘରଟେ ବି ସେ ବନଉଛନ୍। ତ ତାଙ୍କର ବହୁତ ଉନ୍ନତି। ତ ପରିଶ୍ରମ କାଣା ନାଇଁ କରେ। ଆଉ ୟୁଟ୍ୟୁବ୍ରେ ଫ୍ରେଣ୍ଡସ୍, ବହୁତ ଜଣକୁ ମୁଇଁ ହେନ୍ତା ଦେଖଲି ନା, ଯେନ୍ତା କି ମାନେ ମୋଟିଭେସନ୍ ମିଲସି ଇ ଲୋକକୁ କି ମାନେ ଇ ଲୋକର ବି କରବାର୍ କିଛି ଜୋସ୍ ଆଇସି। ଭ୍ୟୁଜ୍ ନାଇଁ ଯିବାର୍ ମୋର୍ ଇହାଦେ। ମୁଇଁ ଜାନୁଛେଁ ଷ୍ଟାର୍ଟିଂ ଷ୍ଟାର୍ଟିଂ ଭ୍ୟୁଜ୍ ନାଇଁ ଯିବାର୍, ତ ଧୀରେ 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 ମୁଇଁ ମୋର୍ ମେହନତ, ମାନେ ଚେଷ୍ଟା ଚଲେଇଛେଁ ଫ୍ରେଣ୍ଡସ୍, କେନ୍ତେ କିନା କାଣା କରମି ଯେ, ଆଗକେ ଭଗବାନଙ୍କର ଉପରେ ରହେଲା ସେଟା। ଆଉ ଆପଣମାନଙ୍କର ସପୋର୍ଟ ରହେଲେ ସିଓର ନିଶ୍ଚୟ ମୁଇଁ ମାନେ ସକ୍ସେସ୍ ହେମି। ଏଇଟା ମୋର୍ ଆଶା ଆଉ ବିଶ୍ୱାସ ଆପଣମାନଙ୍କର ଉପରେ ଅଛି। ତ ପରିଶ୍ରମ ବଳେ ସେ ଆଜିକା ଲକ୍ଷ ଲକ୍ଷ ଟଙ୍କା କମଉଛନ୍। ଆଉ ଗୁଟେ ତାଙ୍କର ଚ୍ୟାନେଲ୍ ବହୁତ ଜଲ୍ଦି ବି ମନିଟାଇଜ୍ ହେଇଗଲା, ମାନେ ଫାର୍ଷ୍ଟ ଡେ ଏକା ତାଙ୍କର ଭ୍ୟୁଜ୍ ଗଲା, ଫାର୍ଷ୍ଟ ଡେ ଏକା ତାଙ୍କର ୱାଚ୍ ଟାଇମ୍ କମ୍ପ୍ଲିଟ୍ ହେଇଗଲା, ଯେନ୍ଟାକି ଫାର୍ଷ୍ଟ ଭିଡ଼ିଓରେ ତାଙ୍କର। ତ ବହୁତ ଭାଗ୍ୟବାନ ଆନ୍ ସେ, ଏଇଟା ହିଁ ମୁଇଁ କହେମି। ଆଉ ବହୁତ ମୋଟିଭେସନ୍ ମିଲସି ଏନ୍ତା ଭିଡ଼ିଓ ମାନକୁ ଦେଖିଲେ, ଏନ୍ତା ଲୋକକୁ ଦେଖିଲେ। ତ ରଙ୍ଗିଲା ଫ୍ୟାମିଲି ଭ୍ଲଗ୍ସ ଅଛେ ବୋଲିକିରି ତାଙ୍କର ନାଁ, ଗାଁ, ମାନେ ଚ୍ୟାନେଲ୍ର ନାଁ ଅଛେ। ତ ମାନେ ପରିଶ୍ରମ ଦିନେ ନା ଦିନେ ନିଶ୍ଚୟ ମାନେ ରଙ୍ଗ ଆନବା ଏକା ଫ୍ରେଣ୍ଡସ୍। ପରିଶ୍ରମ ଯେନ୍ତା ହେଲେ ବି ମାନେ ପାନି ନାଇଁ ଯାଏ କାହାରିର୍ ପରିଶ୍ରମ। ପରିଶ୍ରମ କରିଥିବେ ବୋଇଲେ ଫଳଟା ସୁନିଶ୍ଚିତ ପାଇବେ। ତ ମୁଇଁ ମୋର୍ ପରିଶ୍ରମ, ମୁଇଁ ଆପଣମାନେ ଜାନି ବି ପାରୁଥିବେ, ଗୁଟେ ଛୁଆକେ ମ୍ୟାନେଜ୍ କରିକିନା, ଏକଲା ରହିକିନା, ଘର୍ ମ୍ୟାନେଜ୍ କରିକିନା ମୁଇଁ ମୋର୍ ଚେଷ୍ଟା କରୁଛେଁ, ମାନେ ମୋର୍ ଭିଡ଼ିଓ ଦେବାର୍ ଲାଗି। ଦିନେ ଦିନେ ଗ୍ୟାପ୍ ବି ହେଇଯାଉଛେ, ବାକି ଆପଣମାନେ ବୁଝିପାରୁଥିବେ ବୋଲି ମୋର୍ ଆଶା। ଆଉ ବଂଶ ଇହାଦେ ବହୁତ ବଦମାସ ହଉଛେ, କେତନି କେତେ ବୋଲେ କେତନି କେତେ ବଦମାସ ଫ୍ରେଣ୍ଡସ୍। ଏଇ ଗୋଟେ ମାସ ହେଇଯିବା ହାର୍ଡଲି, ଏତେ ଦୁଷ୍ଟ ହଉଛେ ଯେ ନାଇଁ କହୁନ। ଧୀରେ ଧୀରେ ବଢ଼ି ବସୁଛେ ଯେତ୍କି ସେତ୍କି ତାର୍ ଦୁଷ୍ଟାମି ବଢୁଛେ। ଆଉ ହେବା ଏକା, ଇହାଦେ ବି ତାର୍ ଏଜ୍ ହେନ୍ତା ଏ। ତ ସେଥିର୍ଲାଗି ବୋଲିକିରି ବି ମତେ ବହୁତ ହଇରାଣ ହେବାର୍ ଲାଗି ପଡୁଛେ। ରାତି ବଂଶକେ ଶୁଆସି ଆଉ ମୁଇଁ ଭିଡ଼ିଓ ଏଡିଟିଂ କରୁଛେଁ ଫ୍ରେଣ୍ଡସ୍। ରାତି 12-1 ବଜି ଯାଉଛେ ମତେ ଦିନ ଭର କାମ ତ ହେଇକେ, ସେଥିର୍ଲାଗି ଦିପହରେ ବି ଟିକେ ରେଷ୍ଟ ନଉଛେଁ ମୁଇଁ। ଆଉ ନାଇଁ ମୋର୍ ବି ଅଣ୍ଟା ପେନ୍ ବାହାରୁଛେ, କେନ୍ତା ବେଲେ CS ରେ ହେଇଛେ ନା, ତ ଟିକେ ନାଇଁ ପାରବାର୍ ମୁଇଁ ବି, ମାନେ ବେଶୀ ବେଲେ ଠିଆ ହେଇଯିମି ବେଲେ ଅଣ୍ଟା ପେନ୍ ହେସି। ସେଥିର୍ଲାଗି ଦୁଇପହରେ ଟିକେ ରେଷ୍ଟ କରସି। ତ ଏଇଟା ହିଁ କହିବାର ଥିଲା ଆପଣମାନଙ୍କୁ ଆଜ୍ଞା। ଟିକେ ଏନ ରଖିଦେମି। ଏଇଟା କାନା ଧରିଛ ନା? କାନା ବେଟା ଏଇଟା? ପିଗ୍ ଏ, ଦେଖେଇ ଦିଅ ପିଗ୍, ସମସ୍ତଙ୍କୁ ଦେଖେଇ ଦିଅ। ପିଗ୍ ଏ ବୋଲ, ବାବୁ ପିଗ୍ ଦେଖ ବୋଲ, ଦେଖେଇ ଦିଅ ତ, ଦେଖେଇ ଦିଅ ବାବୁ ପିଗ୍। ଇ ମାଗୋ। ହଁ ବେଟା, ଇଦି ପିଗ୍, ପିଗ୍‌ର କାନ କେନ୍ଟା ଦେଖେଇ ଦିଅ ତ। ପିଗ୍, ହେଟା କାନ ଏ। ଆଚ୍ଛା, ଆଉ ଆଖି, ପିଗ୍‌ର ଆଖି କେନ୍ଟା? ଆଖି କେନ୍ଟା? ଦେଖ, ଦେଖ, ହେଟା। ଆଉ ପିଗ୍‌ର ମାଉଥ୍ କେନ୍ଟା ବେଟା? Good boy. ଆଉ ପିଗ୍‌ର ଗୋଡ଼ କେନ୍ଟା ବେଟା? ହେଟା କେ? ସବୁ ଜାନଲାନ। ମୁଇଁ ଆଜି ମଙ୍କି ଦେଖଲି ବୋଲ, କହିଦେ। ମୁଇଁ ଆଜି ମଙ୍କି ଦେଖଲି, ମାକଡ଼ ଦେଖଲି। ମାକନ ଦେଖଲା ସେ, ମାକନ। କେନ ଥିଲା ମାକନ? ମାକନ କେନ ଥିଲା ମାକନ? ମା ଅଛେ ଯେ, ମାକନ କେନ ଥିଲା କହିଦିଅ। ଗଛ ନ ଥିଲା ବୋଲ। ଗଛ ନ। ମାମାମ କରୁଥିଲା। ଥ୍ରୀଟା। ଥ୍ରୀଟା। ABCD ଟିକେ କହିଦିଅ। ABCD ଟିକେ କହିଦିଅ। ABCD ଟିକେ କହିଦିଅ। A, ତାପରେ B, ତାପରେ C, ତାପରେ D। ହଁ, ତାପରେ D ପରେ, D ପରେ, ହଁ, E ପରେ, E, ତାପରେ। Good boy. ବାବୁ, ତମେ ବ୍ରଶିଂ କେନ୍ତା କରସ? ବ୍ରଶିଂ? ଏତେ ତମେ ବ୍ରଶିଂ କେନ୍ତା କର? ଗୋଲ ଏତେ ଜିତା, ଗୋଲ। ତମେ ବ୍ରଶିଂ କେନ୍ତା କରସ ଟିକେ କହିଦିଅ ସମସ୍ତଙ୍କୁ। ଆଉ ମା ଏଦେ ଅଛେ ଯେ। ଆଉ ତମେ ଜମ୍ପ ଟିକେ କରିଦିଅ, ଜମ୍ପ। ହଁ, ଆଉ ତମେ ମାମାମ କେନ୍ତା କରସ? ଇଟିଂ କେନ୍ତା କରସ? ଇଟିଂ କେନ୍ତା କରସ ମାମାମ? Good boy. ହେନ୍ତା କରି ଖାଇସ? କେନ୍ତା କରସ? ହେନ୍ତା କରି ଖାଇସ? ତ ଠିକ୍ ଅଛେ ଫ୍ରେଣ୍ଡସ୍, ଚାଲୁନ୍ ଆଜିର ଭିଡ଼ିଓ ଇନା ଏକା ଏଣ୍ଡ କରୁଛେଁ। ଭଲ୍ ଲାଗବା ଯଦି ନିଶ୍ଚୟ ଲାଇକ୍, ସେୟାର, ସବସ୍କ୍ରାଇବ୍ କରିଦେବେ। ଚାଲୁନ୍, bye bye. Bye. C you. Tata.